ଜୁହାର ସମ୍ବଲପୁର, ଜୁହାର ଜୟ ମା ସମଲେଇ, ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ। ମୁଇଁ ଏଇଟା ଉଠି ପଡ଼ଲି, ଆଜି ସକାଲୁ ଟିକେ ବ୍ଲଗ୍ ଷ୍ଟାର୍ଟ କରିଦେସି ଭାବଲି ଆଉ ଷ୍ଟାର୍ଟ କରଲି। ଏଇଟା ମୁଇଁ ଉଠିକରି କମଲ କୁମଲା ଟିକେ ଚଉତି ଦଉଥିଲି, ବ୍ଲାଙ୍କେଟ୍, ଏଇଟା ବେଡ଼ସିଟ୍ ଝାଡ଼ି ଝୁଡ଼ା କରି ସଫାସଫି କରିଦେସି କହିଲି। ଆଉ ଚାଲୁନ୍, ମୁଇଁ ଟିକେ ବ୍ରଶ୍ କରି ପକାସି, ଫିର୍ ଦେଖା ହେମା। ଏଇଟା ମୁଇଁ ବ୍ରଶ୍ କରି ପକାଲି ଟିକେ, ତାର୍ ପରେ ଜଲ୍ଦି ଜଲ୍ଦି କରି ବ୍ରଶ୍ କରି ପକାଲି। ଏନୁ ଟିକେ ବେଶଭୂଷା ଦେଖି ପକାଲି, ତାର୍ ପରେ ଏଇଟା ମୁଇଁ ଗାଧି ବାହାରଲି। ଏଇଟା ମୁଇଁ ଗାଧି କରି ପଲେଇ ଆସଲି। ତାର୍ ପରେ ଏଇଟା ଟିକେ ଫେୟାର୍ ଆଣ୍ଡ ଲଭଲି ଲୁବଲା ମାଖି କରି ଟିକେ ସୁନ୍ଦର ଦିଶି ଯିସି ଭାବଲି, ଅପସରି ହେଇଗଲି ଟିକେ। ତାର୍ ପରେ ଟିକଲି ଗୁଟେ ମାଖିଦେଲି। ଆଉ କାଜଲ କୁଜଲା ଟିକେ ମାଖିଦେସି ଆଖିନେ କହିଲି, ଆଉ କାଜଲ କୁଜଲା ଟିକେ ଲଗେଇଦେଲି। ଆଉ ଲିପ୍ ବାମ୍ ଟିକେ ଲଗେଇ ପକାଲି ହୋ ସାଙ୍ଗମାନେ। ତାର୍ ପରେ ଚଲୁନ୍ ଦେଖମା ଆଗକେ କାଣା କରୁଛେଁ ମୁଇଁ। ଏଟା ଫେସନ୍ ଫୁସନା ହେଇକରି, ରେଡ଼ି ହେଇକରି ଫେର୍ ଖାଇକେ ପଲେଇ ଆଇଲି ମୁଇଁ ଟିକେ। ତାର୍ ପରେ ଗ୍ୟାସ୍ ଜାଲି ପକାଲି, କାଣା ବନାବି ଦେଖୁନ୍। ଏଇଟା ଟମାଟର କାଟୁଥିଲି ମୁଇଁ, ଟମାଟର ଚଟନି ବାଟବାର୍ ଲାଗି। ଟମାଟର ଚଟନି ବାଟବାର୍ ଲାଗି ଏଇଟା ସାଏଁ ସାଏଁ କରି କାଟି ପକାଲି ମୁଇଁ ଟିକେ ଟମାଟରକେ ଜଲ୍ଦି ଜଲ୍ଦି କରି। ମୋର୍ ମା ବି ଟିକେ ଲାଇଭ୍ ବ୍ଲଗ୍ ନେ ପଲେଇ ଆଇଛନ୍, ଦେଖ ଏଇଟା। ସେ ଭିଡ଼ିଓ ନେ ନି ଆସନ୍ କେବେ। ଆଡ଼େ ମୁଇଁ ଅଦା ଟିକେ କାଟି କୁଟା ପକାଲି। ଆଉ ଏଟା ଚଟନି ବାଟବାର୍ ଲାଗି ନୁନ୍ ଟିକେ ଦେଇଦେଲି। ଲେସୁନ୍, ଅଦା ଆଉ ଟମାଟର ଆଉ ମର୍ଚି, ଟମାଟର ଚଟନି। ତାର୍ ପରେ ଏଟା ମୁଇଁ ଚକିଲ୍ ବନାବାର୍ ଲାଗି ଯାଉଥିଲି, ତେଲ୍ ଟିକେ ଘଷିଦେଲି ତାୱାନେ। ଆଉ ତାର୍ ପରେ ତ ଚକିଲ୍ ବନେଇ ପକାଲି ଘିର୍ ଘିର୍ କରି। ଚକିଲ୍ ବନାଲା ଭିତରେ ମୁଇଁ ଏଇଟା ଟମାଟର ଚଟନି ବି ବାଟି ପକାସି। ତାର୍ ପରେ ଏଟା ମୋର୍ ମା ବି ଟିକେ ଟିକେ ହେଲ୍ପ କରି ଲାଗୁଥିସନ୍ ପଛଆଡ଼େ ଏଟା। ଏନୁ ମୁଇଁ ଏଇଟା ଚକିଲ୍ ବନିଗଲା ପରେ ରେଡ଼ି ହେଇଗଲା ଚକିଲ୍। ଏଇଟା ମୁଇଁ ଚଟନି ସାଙ୍ଗେ ତ ସୁରପେ ମାରିଦେଲି। ଓଃ, କାଏଁ ଟେଷ୍ଟ! ଦାଏଁ ଦାଏଁ ଖାଇ ପକାଲି। କିଏ ଦେଖିଲେ କହୁଥିବା ଏଇଟା ଭୁକାଟେ, କେତେ ଦିନ ଖାଇନି ବୋଲିକରି ମତେ। ଖାଇ ପକାଲି ଚକିଲ୍। ଏତେ ବଢ଼ିଆ ଲାଗୁଥିଲା କେଁ ହୋ ସାଙ୍ଗମାନେ। ଚକିଲ୍। ଆପଣମାନେ ଦେଖିବେ ଟିକେ ମୋର୍ ବ୍ଲଗ୍ ଆଉ ଏନ୍ତା ପ୍ୟାର୍ ଟିକେ ଦଉ।